ତ ଆସିଛେ ମୁଇଁ ଏକଲା ଆକ୍ଚୁଆଲି, ତାର୍ ବାପା ଅଫିସ୍ ଯାଇଛନ୍। ତ ଦେଖୁନ୍, ଡକ୍ଟର ନା ବ୍ଲଡ଼ ଟେଷ୍ଟ କହିଲେ, ତ ହିମୋଗ୍ଲୋବିନ୍ ଜାନବାର୍ ଲାଗି। ବହୁତ ଦିନ ହିମୋଗ୍ଲୋବିନ୍ ଟେଷ୍ଟ ନାଇଁ ହେଇଥାଇ। ଆଉ ୟୁରିନ୍ ଟେଷ୍ଟ, ହିମୋଗ୍ଲୋବିନ୍ ଟେଷ୍ଟ, ଆଉ ଏଇଟା ବ୍ଲଡ଼ ସାମ୍ପଲ୍ ଦଉଛନ୍ତି। ତ ତାର୍ ବାପା ଆକ୍ଚୁଆଲି ଫେର୍ ପଲେଇ ଆଇଥିଲେ ନା, ମୁଁ ଚେକଅପ୍ ଜଷ୍ଟ ସାରିଥିଲି। ଆଉ କାଲିକା ଫେର୍ ରିପୋର୍ଟ ସଇନ୍ ବେଲେ ଆମର୍ ପୁରା ସବୁ କିଛି ଫେର୍ ଦେଖା ହେବା। ତ ବ୍ଲଡ଼ ଟେଷ୍ଟ ଏଥିଲାଗି କରାହେଲା କି ଏଇଟା ହେଲା ଲାଷ୍ଟ ଚେକଅପ୍, ତାର୍ ପରେ ଡେଲିଭରି ଡେଟ୍ ଡକ୍ଟର କହିବେ। ତ ସବୁ ରିପୋର୍ଟ ଦେଖିଲା ପରେ ଡେଲିଭରି ଡେଟ୍ଟା କହିବେ। ତ ହେଥିଲାଗି ମାନେ ଏଇଟା ମୋର୍ ପୁରା ଲାଷ୍ଟ ଚେକଅପ୍ ଆଏ, ତାପରେ ଆସବାର୍ ନାଇଁ ପଡ଼େ, ଯେନ ଡେଲିଭରି ହୁଏ ଏମିତି ଯିବା ନାଇଁ ପଡ଼େ। ତ ଏଇଟା ମୋର୍ ହଉଛେ ହିମୋଗ୍ଲୋବିନ୍ ଟେଷ୍ଟ। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ, ମୁଇଁ ଆପଣମାନଙ୍କୁ କହୁଛେଁ ଆଗକେ। ଆଉ କାଣା କି ହିମୋଗ୍ଲୋବିନ୍ ରିପୋର୍ଟ ଭଲ୍ ବାହାରିଥିଲା। 7 ମାସ ତାର ହେଇଥିଲା ବୋଧେ, ସେତେବେଲେ ଟାଇମ୍ କେତେ ଥିଲା, ଇହାଦେ 11 ହେଇଛେ। ତ ସବୁ କିଛି ନର୍ମାଲ୍ ଅଛେ। ଆଉ ରିପୋର୍ଟ ମେନ୍ ସ୍କାନିଂ ବି ବାକି ଅଛେ, କାଲିକା ସ୍କାନିଂ ହେବା, ତାପରେ ଏକରେ ରିପୋର୍ଟ ସୋଇଂ ହେବା, ତାପରେ ମୁଇଁ କହେମି କି କାଣା କାଣା ଡକ୍ଟର କହୁଛନ୍, କାଣା କାଣା ନାଇଁ, କେବେ ଅପରେସନ୍ ଲାଗି କହୁଛନ୍, କାଣା କହୁଛନ୍, ସେଟା ମୁଇଁ ଆପଣମାନଙ୍କୁ ନେକ୍ସଟ ଆଗକେ ମୁଇଁ କହୁଛେ। ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଜାନିପାରବେ। ନାଇଁ, ନାଇଁ, କାଠି ଭାକଡ଼ା ଆମର ଦଳା ଭାକଡ଼ା। ତ ଆପଣମାନେ ଦେଖିଲେ, ପଲେଇ ଆସିଛେ ହସ୍ପିଟାଲ। ଆଉ ତାର୍ ବାପା ଗଲେ ବାବୁକେ ଆନବାର୍ ଲାଗି। ଆକ୍ଚୁଆଲି ଟାଇମ୍ ହେଇଗଲାନ ତାର୍ ସ୍କୁଲ ଟାଇମ୍। ତ ମତେ ଛାଡ଼ିଦେଲେ ଆଉ ଗଲେ, ଇ ବାଟେ ହିଁ ପଡ଼୍ସି। ତ ତାକେ ଆନିକିରି ଫେର୍ ଇନକେ ହିଁ ଆଏବେ। ତ ମୁଇଁ ସ୍କାନିଂ ଲାଗି କାଗଜ ପତ୍ର ଦେଇକିରି ବସିଛେ, ୱେଟ୍ କରିଛେ। ସେମାନେ କଲ୍ ଦେଲେ ଯାଇକିରି ସ୍କାନ୍ କରବାର୍ ଅଛେ ଖାଲି। ତ ଇଟା ହେବା ଆମର୍ last scan plus last checkup. ତ ଚେକଅପ୍ଟା ତ ଆଜି ନାଇଁ, ଚେକଅପ୍ଟା କାଲି ହେବା। ତ ଇଟା ପୁରା ପ୍ରୋସିଜିଓର ଚାଲିଛେ। ତ କାଲିନୁ ଆପଣମାନେ ଭିଡ଼ିଓ ଦେଖିଥିବେ ନା। ତ କାଲିର ଭିଡ଼ିଓରେ ବ୍ଲଡ଼ ଟେଷ୍ଟ ଏସବୁ ହେଲା। ଆଉ ତାର୍ ରିପୋର୍ଟ ଆଜି ଆସ୍ବା। ଆଉ ସ୍କାନିଂର ରିପୋର୍ଟ ତ ଏଛେନ୍ ହିଁ ମିଲିଯିବା। ତ ଇ ସବୁକେ ଦେଖି ସାରିଲା ପରେ ଡକ୍ଟର ଡିସାଇଡ଼୍ କରବେ। ତ ଆପଣମାନଙ୍କୁ, ମାନେ, ଡକ୍ଟର ଦେଖି ସାରିଲା ପରେ ମୁଇଁ ଆପଣମାନଙ୍କୁ କହୁଛେଁ କି କାଣା କେନ୍ତା କେଭେ କାଣା ହେବା। ଇଟା କିନ୍ତୁ ଲାଷ୍ଟ ସ୍କାନ୍ ହେବା, ଏତ୍କି ତ ଫାଇନାଲ୍ ଆଏ। ଡକ୍ଟର ଆଉ ବେଶୀ ୱେଟ୍ ନାଇଁ କରୁନ୍ କହିଛନ୍। ତ ସ୍କାନିଂର ରିପୋର୍ଟ ପରେ ମୁଇଁ ଆପଣମାନଙ୍କୁ କହୁଛେଁ କାଣା ଷ୍ଟାଟସ୍ ଅଛେ, କାଣା ନାଇଁ। ତ ଚାଲୁନ୍ ଫିର୍ କଣ୍ଟିନ୍ୟୁ କରୁନ୍ ବ୍ଲଗ୍କେ। ପୋଙ୍ଗଲ ଆଣିଥିଲେ କି? ପୋଙ୍ଗଲ ଆଣିଥିଲେ। କାଣା ଲେଖଲା କେନ୍ତା? ଗୁଡ଼ ବାଲା ଆଣିଥିଲେ ତା ସାମାନ୍ଟା କି ୟମି ଲାଗୁଥିଲା। ତାଟା କେହି ନାଇଁ ଖାଏ। ତ ଇଟା ବାବୁ ଆସିଗଲାନ, ବାବୁ ଆଉ ତାର୍ ବାପା ପଲେଇ ଆଇଲେନ। ତ ଇହାଦେ ମୋର୍ ଟାଇମ୍ ଅଛେ, ମାନେ ଯିବାରଟା ଭିତରକେ। ଇଟା ମାନେ ସ୍କାନିଂ ରୁମ୍ ଆଏ। ତ ଇହାଦେ ଡାକବେ, ସ୍କାନିଂ କରିକିରି ଆସି ସାରିଲା ପରେ ଆପଣମାନଙ୍କୁ କଥା ଲାଗୁଛେ ମୁଇଁ। ବାପାକେ ପଚରା, ବେବିକେ ଆଜ୍ ଦେଖିଲେ ବାପା। ପଚରା, କେନ୍ତା ଅଛେ? ଛେପି ନାକ୍ ତ ଫର୍ ବାକି ଅଛେ। ନାକେ ନାଇଁ। ବାବା, ଦେଖ। କାଣା ଦେଖାମି? ଫଟୋ ନୁହେଁ, ଦିଅନ୍ ଦେବେ କି ନାଇଁ କିଆନେ। ଫାଇନାଲି ଆଜିକା କେଭେ ହେନ ଏନ୍ତା ନି ଦେଖାନ୍। କେଭେ ନି ଦେଖାନ୍। ସ୍କାନିଂ କରିକିରି ଆମେ ପଲେଇ ଆଇଛୁଁ ଖାଇବାର୍ ଲାଗି। ବାବୁ ଆକ୍ଚୁଆଲି ଭୁକେ ହେଇଗଲା, ଅଲରେଡ଼ି 1:30 ବଜେ ହିଁ ଆସ୍ଲା ସେ। ତ ସ୍କାନିଂ ସରୁ ସରୁ ଆମକୁ ବାଜିଗଲା, 2:30 ଆଡ଼େ ହେଇଗଲା। ତ ସେମାନେ ରିପୋର୍ଟ ଦେବାର୍ ଲାଗି କହିଲେ 3:15, 3:20 ହେଇଯିବା ବୋଲିକିନା। ବେଲେ ଆମେ ଖାଇବାର୍ ଲାଗି ଇଟା ପଲେଇ ଆଇଲୁ। ସାମ୍ନାରେ ଦେଖିଲୁ ଗୋଟେ ଭଲ୍ ହୋଟେଲଟେ ଥିଲା। ତ ଆଉ ହେଦିନ ବୁଧବାର ବି ଥିଲା, ତ ହେଥିଲାଗି ନନଭେଜ୍ ଖିଆ ଚାଲିଛେ। ଘରେ ରନ୍ଧା ବଢ଼ା ହେଇକିନା ଆସିଛୁଁ, ବାକି ଛୁଆଟା ଭୋକ୍ କରୁଛେ କହେଲା, ତ ଆମେ ମାନେ ବି ଟିକେ ଟିକେ ଖାଇ ଦଉଛୁଁ। ତ ଗୋଟେ ତାର୍ ବାପା ଏଗ୍ ରୋଲ୍ ଦୁଇଟା ମଗେଇଛନ୍, ଆଉ ଗୋଟେ ତାକର୍ ଲାଗି ଏଗ୍ ଫ୍ରାଇଡ୍ ରାଇସ୍ ମଗେଇଛନ୍, ଆଉ ଗୋଟେ ଚିକେନ୍ର ଆଇଟମ୍ ମଗେଇଛନ୍। ତ ଆପଣମାନଙ୍କୁ ଦେଖଉଛେଁ, ଆମେ ଖାନା ଏନ୍ଜୟ କରସୁଁ, ତାପରେ ରିପୋର୍ଟ ନେଇକିରି ଘରକେ ଯିମୁ। କେତେ ଟିକେ? ହାଫ୍ ମାଗିଥିଲେ। ସେଇଟା ଖାଇଲେ ହାଫ୍ ପଇସା ଆଉ। ହ୍ୟାଲୋ ଫ୍ରେଣ୍ଡ, ତ ଆପଣମାନେ ଦେଖିଲେ, ହସ୍ପିଟାଲରୁ ହେଟା ଆମେ ରିପୋର୍ଟ ଫିପୋର୍ଟ ଧରିକିରି ଆଇନୁ। ରିପୋର୍ଟ ନୁହେଁ ଦେଖା, ଆପଣମାନଙ୍କୁ ଦେଖାମି। ତ ମୁଇଁ ହେଲ୍ଥ ଅପଡେଟ୍ଟା ପହଲା କହିଦଉଛେଁ ଆପଣମାନଙ୍କୁ। ଆକ୍ଚୁଆଲି ଲାଷ୍ଟ ଯେନ୍ ସ୍କାନିଂ ହେଇଥିଲା, ସେଥିରେ ଲିକ୍ୱିଡ଼ ଇହାଦେ ଯେନ୍ ସବୁ ଦିଆ ହେଲା, ମାନେ ଯେନ୍ ସାଲାଇନ୍ ଫାଲାଇନ୍ ଦିଆ ହେଲା, ହେଥିରେ ଲିକ୍ୱିଡ଼ ଇହାଦେ ଠିକ୍ ଅଛେ। କିନ୍ତୁ ତାନୁ ଅଧିକା ନାଇଁ ବଢ଼ବାର୍, ଟିକେ ଗୁଟେ ଗୁଟେ ପଏଣ୍ଟ କମତେଲ୍ ଯାଉଛେ। ତ ଏତେ ବି ନାଇଁ କି ପୁରା ସଡନଲି ପୁରା କମି ଯାଉଛେ, ହେନ୍ତା ନାଇଁ ହେବାର୍। ତ ଡକ୍ଟର କହୁଛନ୍ କି 36 ୱିକ୍ ପରେ ହେଟା ବଢ଼ବାର୍ ତ ଚାନ୍ସ ହିଁ ନାଇଁ ନ, କମତେଲ୍ ହିଁ ଯାଏସି ସେଟା। ତ କିଛି ୱେଟ୍ କରିକିନା କିଛି ଲାଭ ନାଇଁ, ଜଲ୍ଦି କରିଦେମା ବୋଲିକିନା କହୁଛନ୍। ଆଉ ବଢ଼ବାର୍ ଚାନ୍ସ ନାଇଁ ନ, କମତେଲ୍ ଯାଏସି ସେଟା। ତ ୱେଟ୍ କରିକିନା କିଛି ଲାଭ ନାଇଁ, ଜଲ୍ଦି କରିଦେମା ବୋଲିକିନା କହୁଛନ୍। ତାପରେ ଆଉ ଗୁଟେ ସ୍କାନିଂରେ ଜଣା ପଡ଼ିଛେ କି ଅମ୍ବିଲିକାଲ କର୍ଡ ଯେନ୍ ଥିସି, ମାନେ ବେବିରୁ ମା'ର ଯେନ୍ ନାହିକେ ଯେନ୍ କନେକ୍ଟ ହେଇଥିସି, ହେ କର୍ଡଟା ମାନେ ବେକେ ଏନ୍ତା ଘୁରେଇ ହେଇଯାଇଛେ। କିନ୍ତୁ ଗୁଟେ ରାଉଣ୍ଡ ଘୁରେଇଛେ, ଏନ୍ତା ରିସ୍କ କିଛି ନାଇଁନ। କିନ୍ତୁ ନର୍ମାଲ ଡେଲିଭରିର ଚାନ୍ସ ହିଁ ନାଇଁନ। ତ ବେଶୀ ଟାଇମ୍ ୱେଟ୍ କରିକିନା କିଛି ଲାଭ ନାଇଁ। ଅଲରେଡ଼ି ମାନେ 9 ମନ୍ଥର, ମାନେ ଏଇଟା ଅଧା ନୁହେଁ ହୁଏ, 9 ମନ୍ଥର ଅଧା ନୁହେଁ ହୁଏ ହେବା ଇହାଦେ, ତ ସେ 38 ୱିକ୍ରେ କରିଦେମା ବୋଲିକିନା କହୁଛନ୍। ତ ଏଇଟା ଥିଲା ଅପଡେଟ୍ ଲାଷ୍ଟ ରିପୋର୍ଟ ହିସାବରେ। ତ ହେଥିଲାଗି ସେ ଆଜି ସ୍କାନିଂଟା କରିଥିଲେ କି ଆଜିର ସ୍କାନିଂରେ ଦେଖମା କାଣା କେନ୍ତା ଅଛେ। ଖାଲି ପ୍ରୋବ୍ଲେମ୍ ଏଇଟା ଯେ ୱେଟ୍ ଟିକେ ବେବିର କମ୍ ଅଛେ, ବଟ୍ ସେଟା ବି ହେନ୍ତା କିଛି ଖରାପ ୱେଟ୍ ନାଇଁନ। ଅପରେସନ୍ କରି ହେବା, ମାନେ ବେବି ବାହାରକେ ଆସି ପାରବା। ଖାଲି ଏତ୍କି ଯେ ନିଜକୁ ଟିକେ ଲାଗ୍ବା କି ହଁ, ୱେଟ୍ କମ୍ ଅଛେ, କାଁ ଯେ କି ମୋର୍ ସେଟା ଯେତେ ଦିନ ଆଉ ଆହୁରି ବି 15 ଦିନ ପରେ କଲେ ବି ୱେଟ୍ ବେଶୀ ନାଇଁ ବଢ଼େ, ମାନେ ସେଟା ଗ୍ରୋଥ୍ ହିଁ ନାଇଁ ହେବାର୍। ମୋର୍ ସେଟା ଗୁଟେ ବ୍ଲଡ଼୍ରେ କାଣା ଗୁଟେ ପ୍ରୋବ୍ଲେମ୍ ଅଛେ କି ବେବିର ଗ୍ରୋଥ୍ ଭଲସେ ନାଇଁ ହେବାର୍। ବାକି ମାନେ ଦେଖବାର୍କେ ଗଲେ ଓଜନ ଫୁଜନ ମାନେ ବେବି ମେଚୁର୍ଡ ହେଇ ସାରଲାନ, ତ ବାହାରଲେ ବି କିଛି ଅସୁବିଧା ନାଇଁ। ତ ଡକ୍ଟର କହୁଛନ୍ କି ବେଶୀ ୱେଟ୍ ନାଇଁ କରୁ, ଆଉ ନେକ୍ସଟ ୱିକ୍ ଆଡ଼କେ ଦେଖମା ବୋଲିକରି। ତ ସେଥିରେ ଅପଡେଟ୍ ମୁଇଁ ଆଉ ଗୋଟେ ଅଲଗା ଭିଡ଼ିଓରେ ଫେର୍ ଦେମି। ତ ଭାବଲି କି ଆଜିର ରିପୋର୍ଟ, ଆଜିର ମାନେ ଏସବୁ ପ୍ରୋବ୍ଲେମଟା ସେୟାର କରିଦେସିଁ ବୋଲିକିନା। ତ ଯେନ୍ମାନେ ବି ପ୍ରେଗନେଣ୍ଟ ଅଛନ୍, ଯେନ୍ମାନେ ଦେଖୁଛନ୍ ଭିଡ଼ିଓ ଆଉ ପଚରାସନ୍, ତ ସେମାନଙ୍କୁ ହେଲ୍ପ ହେଇଯିବା। ଆଜିକାଲି ପ୍ରାୟ ଜଣଙ୍କର ଇ ପ୍ରୋବ୍ଲେମ୍ ରହୁଛେ, ଲିକ୍ୱିଡ଼ କମ୍ ହେଇଯାଉଛେ, ଆଉ ସେ କର୍ଡ ବି ଘୁରେଇ ହଉଛେ। ତ ଦେଖି ଚାହିଁକିନା, କିନ୍ତୁ କିଛି ୱରିଡ୍ ହେବାର୍ ନାଇଁନ ଏଥିରେ, କହିଲେ ଡକ୍ଟର ନର୍ମାଲ୍ ଆଏ, ବେଶୀ ଲିକ୍ୱିଡ଼ କମ୍ ନି ହେବା କଥା। ଆଉ ଫିର୍ ବି ଷ୍ଟିଲ୍ ଆହୁରି ବହୁତ ପାନି ପିଅ ବୋଲିକିନା କହୁଛନ୍। ତ ଆଜିର ରିପୋର୍ଟ ଇଟା ତ ମୁଇଁ ଦେଖେଇ ଦଉଛେଁ। ଆକ୍ଚୁଆଲି ଆମେ ଯେନ୍ ହସ୍ପିଟାଲରେ କହିଲି ଆପଣମାନଙ୍କୁ, ଯେନ୍ ହସ୍ପିଟାଲରେ ଡେଲିଭରି ହେବା, ହେ ହସ୍ପିଟାଲକେ ଯାଇଥିଲୁ। ଆମର ଗୁଟେ ସ୍କାନିଂ ଫ୍ରି ଥିଲା, ଯେହେତୁ ଆମେ କରିଛୁଁ ବୁକିଂ। ତ ଆକ୍ଚୁଆଲି ମାନେ ଇନ ଟିକେ ଅଲଗା ରୁଲ୍ସ ଥିଲା। ହଜବେଣ୍ଡକେ ବି ଏଲାଉ କରିଥିଲେ। ଏତେ ଦିନ ଯେନ କରୁଥିଲୁ, ହେନ ହଜବେଣ୍ଡକେ ବି ଏଲାଉ ନାଇଁ କି ସେମାନେ ଦେଖଉ ନାଇଁ ଥାଇ ମତେ କାଣା କରୁଛନ୍ କାଣା ନାଇଁ, ଡାଇରେକ୍ଟ ମାନେ ଖାଲି ରିପୋର୍ଟ ଦେଇ ଦଉଥିଲେ। ଆମେ ରିପୋର୍ଟ ପେ ଡକ୍ଟରଙ୍କୁ ଦେଖୁଥିଲୁ। ଇନ ପୁରା ଟିକି ନିକି ସବୁ ବେବିର ସବୁ ଦେଖାଲେ, ମାନେ ଇଟା ଏନ୍ତା ଅଛେ, ସେନ୍ତା ଅଛେ କହେଲେ, ପୁରା ଦେଖେଇ ଦେଖେଇ ହଜବେଣ୍ଡକେ ବି, ମତେ ବି। ତ ବେବିର ଫେସ୍ ପୁରା ଆଜି ଦେଖାଲେ। ତ ଫାର୍ଷ୍ଟ ଟାଇମ୍ ଆମେ ଦେଖଲୁ ଆଜିକା। ହେନ୍ତେ ତ ଆଉ କମ୍ ଟାଇମ୍ରେ ବେବି ବାହାରକେ ପଲେଇ ଆଇବା, ବଟ୍ ଷ୍ଟିଲ୍ ଗୁଟେ ଅଲଗା ଲାଗ୍ସି ଦେଖଲେ। ଦେଖ। ଏଟା ହେଲା ବେବିର ଫେସ୍। ତାର୍ ବାପା କହେଲେ, ଆପଣମାନେ ଶୁନିଥିବେ, ହସ୍ପିଟାଲରେ ପୁରା ଚେପ୍ଟା, ଜାଣେ ବି ହେବା, ମାନେ ପିଲା ହଉ କି ଟୁକେଲ ହଉ, ଯାହା ବି ହଉ, ବାବୁ ଲେଖେ ଚେପନ ଅକା ହେବା ବୋଲିକିନା ତାର୍ ବାପା କହୁଛନ୍। ଦେଖୁନ୍। ଗୋଟେ ଅଲଗା ଲାଗ୍ସି। ଆଜକାଲ ଟେକ୍ନୋଲୋଜି ବହୁତ ଇଏ ହେଲାନ, ଏଇଟା କଲର୍ ପ୍ରିଣ୍ଟ ଆଉଟ୍, ମାନେ କଲର୍ ଫଟୋ, ପୁରା ଫଟୋ ବି ଆଜକାଲ ଲୋକ୍ ବାହାର କରୁଛନ୍। ସେଟା ଅଲଗା କାଁ ଗୋଟେ ସ୍କାନ୍ କରୁଛନ୍, ସେଟା ଏକ୍ସଟ୍ରା ପଇସା ଦେଇକିନା ପୁରା ବେବିର ସବୁ colour print out, colour photos ମାନେ ବାହାର କରୁଛନ୍ ଲୋକମାନେ। ବଟ୍ କାଁ ଦରକାର, ବେବି କେବେ ନା କେବେ ଆମର ହାତକେ ହିଁ ଆଏବା। ଆଉ ଏନ୍ତେ ବି କିଛି ଜନା ନାଇଁ ପଡ଼େ ଏତେ, ବାକି ଗୋଲ ଚେହେରା ଅଛେ, ଏତ୍କି ଜନା ପଡୁଛେ। ତ ଭାବଲି କି ଆପଣମାନଙ୍କୁ ଟିକେ ସେୟାର କରିଦେସି। ତ ଇ ରିପୋର୍ଟଟା ଆମେ ଡକ୍ଟରକେ ନୁହେଁ ଦେଖଉଁ। କାଲିକା ମାନେ ରିପୋର୍ଟଟା ଦେଖାଲା ପରେ ଆମର ମାନେ ପୁରା ଇ ଚେକଅପ୍ଟା କମ୍ପ୍ଲିଟ୍ ହେବା। ତ ହେଥିଲାଗି ମୁଇଁ ଆପଣମାନଙ୍କୁ ପୁରା ଡେଟ୍ଟା କହି ନାଇଁ ପାରବାର୍ କି କେଭେ ହେବା, ଆଗକେ ଆପଣମାନେ ଭିଡ଼ିଓରେ ଜାନି ପକାବେ। ତ ଚାଲୁନ୍ ଫିର୍ ଆଜିର ଭିଡ଼ିଓଟା ଇନ ହିଁ ଏଣ୍ଡ କରୁଛେଁ। ଫିର୍ ଦେଖା ହମା ନେକ୍ସଟ ଭିଡ଼ିଓରେ। ନେକ୍ସଟ ଭିଡ଼ିଓରେ I Hope ଆପଣମାନେ ଜାନି ପକାବେ କି କେବେ ଡେଲିଭରି ହେବା। ତ ଚାଲୁନ୍ ଫିର୍, ଆଉ ଆଜି ଲାଗି ଏତ୍କି। କେନ୍ତା ଲାଗଲା ଭିଡ଼ିଓ କହେବେ। ଯଦି ନୂଆ ଅଛନ୍ ବେଲେ ଚ୍ୟାନେଲରେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍ ସେୟାର କରିଦେବେ।